ଆଜ୍ଞା ଜୁହାର। ଇଥର ଅଲଗ୍ କବିତାଟେ ଆନୁଛେଁ, ମୋର୍ ଜନମ୍ ମାଟିର୍ ଶାନ୍ତି। କବିତାର୍ ନାଁ ମୋର୍ ଜନମ୍ ମାଟିର୍ ଶାନ୍ତି। ପୁଅ ନିକେ ମା ଫୋନ୍ କଲା ଦିନେ, କେନ୍ତା ହେଇଛୁ ବଲି। ପୁଅ ନିକେ ମା ଫୋନ୍ କଲା ଦିନେ, କେନ୍ତା ହେଇଛୁ ବଲି। ବିଦେଶେ ତ ରହିକରି ଧନ ମାଲି, ମା'କେ ନାଇଁ ଯିବୁ ଭୁଲି, ତୋର୍ ମା'କେ ନାଇଁ ଯିବୁ ଭୁଲି। ପୁଅ କହେଲା, ମା ଗୋ ମା, ମୁଇଁ ଜନମ୍ ମାଏଟ୍‌କେ ଛାଡ଼ିଛେଁ। ପୁଅ କହେଲା, ମା ଗୋ ମା, ମୁଇଁ ଜନମ୍ ମାଏଟ୍‌କେ ଛାଡ଼ିଛେଁ, ବଢ଼େଟେ ଚାକିରି କରୁଛେଁ ବଲି ମା, ଗୁର୍ଦୁ ପଏସା ପଉଛେଁ, ମୁଇଁ ଗୁର୍ଦୁ ପଏସା ପଉଛେଁ। ସିଟିନୁ ରହୁଛେଁ, ସ୍କୁଟି ଥି ବୁଲୁଛେଁ, ସିଟିନୁ ରହୁଛେଁ, ସ୍କୁଟି ଥି ବୁଲୁଛେଁ, ତଥାପି ଲାଗୁଛେ ଖାଲି, ସେ ମଜା ଇନୁ ନାଇଁନ ଗୋ ମା, ଯେନ୍ ବୁଲୁଥିଲି ଗାଁ ଖୁଲି, ମୁଇଁ ଯେନ୍ ବୁଲୁଥିଲି ଗାଁ ଖୁଲି। ବଙ୍ଗଲା ଘରନୁ ରହୁଛେଁ ଗୋ ମା, ସବୁଆଡ଼େ ସଙ୍ଗମଲମଲ। ବଙ୍ଗଲା ଘରନୁ ରହୁଛେଁ ଗୋ ମା, ସବୁଆଡ଼େ ସଙ୍ଗମଲମଲ, ହେଲେ ଗାଁର୍ ଢବା ଘରେ ଯେନ୍ତା ଲାଗ୍ସି, ହେତ୍କି ନାଇଁନ ଭଲ୍, ହେତ୍କି ନାଇଁନ ଭଲ୍ ମା, ହେତ୍କି ନାଇଁନ ଭଲ୍। ରେଷ୍ଟୁରାଣ୍ଟର ଖାନା ଖାଉଛେଁ, ମୁଇଁ ରେଷ୍ଟୁରାଣ୍ଟର ଖାନା ଖାଉଛେଁ, ହେଲେ ସେ ସୁଆଦ୍ ଇଥି ନାଇଁ, ଯେନ୍ ସୁଆଦ୍ ଥିଲା ତୋର୍ ପଖାଲ୍ ଥି ମା। ଇନୁ ଖୁଜଲେ ପାଏମି କାହିଁ, ଇନୁ ଖୁଜଲେ ପାଏମି କାହିଁ, ଇନୁ ଖୁଜଲେ ପାଏମି କାହିଁ? ବଢ଼େ ଗଦିଟାକେ ଶୁଛେଁ ଗୋ ମା, ମୁଇଁ ବଢ଼େ ଗଦିଟାକେ ଶୁଛେଁ ଗୋ ମା, ହେଲେ ଝୁମୁରା ନାଇଁନ ମୁଟେ। ଯେନ୍ ଝୁମୁରା ଲାଗୁଥିଲା ମତେ, ତୋର୍ ପନତ୍ କାନିକେ ପାରି ନଉଥିଲୁ ଖଟେ ଗୋ ମା, ପାରି ନଉଥିଲୁ ଖଟେ, ପାରି ନଉଥିଲୁ ଖଟେ। ଅଫିସ୍‌କେ ଗଲେ ନାସ୍ତା କରୁଛେଁ, ମୁଇଁ ଅଫିସ୍‌କେ ଗଲେ ନାସ୍ତା କରୁଛେଁ, ହେଲେ ନାଇଁ ଲାଗବାର୍ ଖୁସି, ଯେନ୍ ଖୁସି ଥିଲା ମୋର୍ ବା ସାଙ୍ଗେ, ମୁଇଁ ଖେତେ ଖାଉଥିଲି ବାସି, ମୁଇଁ ଖେତେ ଖାଉଥିଲି ବାସି, ମୁଇଁ ଖେତେ ଖାଉଥିଲି ବାସି। କିଛି ତ ଇଠାନେ ଅଖଞ୍ଜ ନାଇଁନ ମା, କିଛି ତ ଇଠାନେ ଅଖଞ୍ଜ ନାଇଁନ, ସବୁ ତ ବନିଛେ ବନ୍ତି। ହେଲେ ଯେତେ ଖୁଜଲେ କାହିଁ ପାଏମି ଗୋ, ମୋର୍ ଜନମ୍ ମାଟିର୍ ଶାନ୍ତି, ମୋର୍ ଜନମ୍ ମାଟିର୍ ଶାନ୍ତି, ମୋର୍ ଜନମ୍ ମାଟିର୍ ଶାନ୍ତି। ଧନ୍ୟବାଦ। ଦେବେନ୍ଦ୍ର ସାହୁ, ବୁଲିଆଡି, ଭଟଲି, ବରଗଡ଼।